ସିଆଡ଼େ ବରଗଡ଼ ଜିଲ୍ଲାରେ ଭିଲ୍ ଜୋର ବର୍ଷା ଉତାରୁ ଗୁଲଗୁଲା ହେଉଛନ୍ ଲୁକେ। ଧୁକା ଗରଡି ସାଙ୍ଗେ ବର୍ଷା ସବୁ ଛାରଖାର କରିଦେଇଛେ। 200ରୁ ଅଧିକା ଘର ଏଥିର୍ ଲାଗି ପ୍ରଭାବିତ ହେଇଛେ। ଆଜି ତକ୍ ଗାଁ ମାନକେ କାହାର ଘରେ ଚୁଲି ଭିଲ୍ ନାଇଁ ଜଲି ପାରବାର। ଆଜ୍ଞା, ଇ ଚିତ୍ର ଚକରକେନ ଗାଁ। ଇ ବାବଦେ ଜହ ସୂଚନା ଦେଉଛନ୍ ଆମର ପ୍ରତିନିଧି ଧର୍ମଦତ୍ତ ପାଢ଼ୀ। ଚକରକେନ୍ଦ ଗାଁକେ ଉଜଡ଼େଇ ଦେଲା ବର୍ଷା। ବର୍ଷାର ସାଙ୍ଗେ ଝଡ଼ ତୋଫାନ ହେବାର ଲାଗି ଗାଁର ଅଧିକାଂଶ ଲୋକଙ୍କର କାହାର ଛତ ଭାଙ୍ଗି ଯାଇଛେ, କାହାର ଆଜବେଷ୍ଟର ଭାଙ୍ଗି ଯାଇଛେ, କାହାର ମାଟିର ଘର ଧସକି ଯାଇଛେ। ଟିକେ ଚିତ୍ର ଦେଖାମି ଆପଣଙ୍କୁ, ଇ ଚିତ୍ର ଦେଖୁନ୍, ଘର ଉପରୁ ଟିନ୍ ଚାଦର ମାନେ ଇନ୍ତା ଆସିକିରି ତଲେ ପଡ଼ିଛେ। ଇ ଗାଁର ଅଧିକାଂଶ ଘରକେ ଯଦି ଦେଖିଯିବେ ବେଲେ ଇନ୍ତା ପରିସ୍ଥିତି ସାମ୍ନାକେ ଆସୁଛେ। ଗଲା କାଲ ରାତି ଲଗାତାର ବର୍ଷା ହେଇଛେ, ଯେହେତୁ ବରଗଡ଼ ଜିଲ୍ଲାକେ ରେଡ୍ ୱାର୍ଣ୍ଣିଂ ଜାରି କରିଛେ ପାଣିପାଗ ବିଜ୍ଞାନ କେନ୍ଦ୍ର। ଆର୍ ନିର୍ଧୁମ ବର୍ଷା ଯେତେବେଲେ ହେଇଛେ, ଇନ୍ତା ପରିସ୍ଥିତି ସାମ୍ନାକେ ଆସିଛେ। ଇହାଦେ ବିଲ୍ ଝିପ୍ ଝିପ୍ ବର୍ଷା ହଉଛେ, କିନ୍ତୁ ଆପଣ ଇ ଚିତ୍ରକେ ଟିକେ ଦେଖୁନ୍, ଆପଣ ଇ ଚିତ୍ରକେ ଦେଖିଲେ ଭାବି ଦେଖୁନ୍ କେନ୍ତା ହେଇଛେ, କେତେ ଦୁଃଖେ କଷ୍ଟେ ବର୍ତ୍ତମାନ ଲୋକମାନେ ଅଛନ୍। ଆପଣ ଇ ଘର ଭିତର ଚିତ୍ର ବି ଟିକେ ଦେଖାମି, ଇ ଘର ଭିତରକେ ଦେଖୁନ୍, ଆପଣ ଦେଖିଲେ ଜାନି ପାରବେ କେନ୍ତା ଅବସ୍ଥା ବର୍ତ୍ତମାନ ଇ ଘର ଭିତରର। ଘର ଭିତର ଭାଙ୍ଗି ଯାଇଛେ, ଘର ଭିତରେ ଆଜିକୁ 100 ବର୍ଷ ଉପରେ ହେବା, ଏନ୍ତା ହେଇଥିବା କି ନାଇଁ ହେଇଥିବା ଯେ ଆମେ କିଛି ଜାଣିନେ। ଆମର ବୁଆର ଗଜା ଦିନୁ ବି ଏନ୍ତା ପରିସ୍ଥିତି ଜାଣିନେ। କାଲି ଗଲା 6:30ରୁ 7 ବଜେ ଭିତରେ ଏନ୍ତା ଗୁଟେ ଝଡ଼ ତୁଫାନଟେ ଆସଲା ଯେ କେହି ବି ରନ୍ଧା ବଢ଼ା ନାଇଁ କରିଥେଇ, ହେଟା କରବାର୍ ଲାଗି ଆରମ୍ଭ କରିଦେଲେ। ଆଉ ଏନ୍ତା ଝଡ଼ ତୁଫାନଟେ ଆଲା ଯେ ପୁରା ଘରେ ଘରେ ଲୁକିକି ଆମେ ରହିଯାଇଛୁଁ। ତାପରେ ମୋର୍ ଭାଇଟେ ତାର୍ ପରିବାରରେ ଧରିକିରି ଯେନ୍ ପରିସ୍ଥିତିରେ ଆଲା, ମୁଇଁ ଘରେ ଥାଏଁ, ପୁରା ମରିଗଲୁନ ଆମେ। ଏଡ଼କିଟେ ଛୁଆ, 6 ମାସର କି ବର୍ଷେ ହଉଥିବା, 7 ମାସର ଛୁଆଟେ ଧରିକିରି ପୁରା ଆମେ ମରିଗଲୁନ, ନାଇଁ ବଞ୍ଚୁ। ଏଟା ତୁଇ ଖୁଲ୍, କବାଟ ଖୁଲ୍ ବଲା, ମୁଇଁ ବି ଆମେ ଲୁକିଥିଲୁ ଆଜ୍ଞା ଘରେ, ଘରେ ଲୁକିଥିଲୁ। ଆଉ ସେ ଯେତେବେଲେ କହେଲା କି ରଡ଼ଲା କି ମାନେ ଆମେ ଖୋଲଲୁ, ଆଉ ଖୋଲିଲା ପରେ ସମସ୍ତେ ତାର ସେମାନେ ମାନେ ନିଜର ଗୁଟେ ଜୀବନ ସୁରକ୍ଷା ଲାଗି ସେମାନେ ଯାଇକି ରହିଲେ। 7 ବଜେ ଭିତରେ ଏକଦମ ଆସଲା, ଏକଦମ କିନ୍ଦ୍ରାଲା ବୋଲଛ ବାଦଲ ଆସିକିରି ଯେନ୍ ଆବାଜ ହେଲା, ଧୁକା ପାଏନ୍ ଆସିକିରି ତ ସବୁ ଖପର ମାନେ ଆର୍ ଆଜବେଷ୍ଟର ମାନେ ଲେହେଟେଇ ନେଇଗଲା ସବୁ। ହଁ, ଲେହେଟେଇ ନେଇଗଲା। ଇହାଦେ ଆମର୍ ଘରକେ ଆମେ ଯାଇ ନାଇଁ ପାରବାର୍, ବାଟ ଚୁଟି ହେଇଯାଇଛେ। ଆମର୍ ଘର ସାମେ ଅଲଗା ରାସ୍ତା ନାଇନ। ବାହାରକେ ବି ନାଇଁ ଯାଇ ପାରବା। ଗଛ୍ କୁଟ ସବୁ ଖାପି ହେଇଛେ, ଆଜବେଷ୍ଟର ଖାପି ହେଇଛେ। ଆଁଠେ ପାଏନ୍ ଅଛେ ଘର ଭିତରେ। ଆମର୍ ସାମାନ ପତ୍ର କେନ୍ସିଟା ନାଇଁ ବାହାର କରି ପାରଲୁ। ଶୁଣୁଥିଲେ, ବହୁତ ଅବ୍ୟବସ୍ଥା ଥି ଅଛନ୍ ଯେତେବେଲେ ଘର ଭାଙ୍ଗି ଯାଇଛେ ତାଙ୍କର। ଆଉ ଜଣେ ବୁଢ଼ୀ ମା ବି ଅଛନ୍, ତାଙ୍କର ସାଙ୍ଗେ ଟିକେ କଥାବାର୍ତ୍ତା ହେମା। ବୁଢ଼ୀ ମା, ଇହାଦେ ସମସ୍ତେ ଏନ୍ତା ବାହାରେ ଠିଆ ହେଇଛ, ତୁମର ଘର ବି ଭାଙ୍ଗି ଯାଇଛେ, କେନ୍ତା ଖାନା ପିନା କେନ୍ତା କରୁଛ, କେନ୍ତା ଚଲୁଛ? ଖାନା ପିନା କାଣା କରମୁ ଆଜ୍ଞା, ନାଇଁ କରି କିଛି କରବାର୍, ଏନ୍ତା ଅସୁବିଧା ଅଛୁଁ ଯେ ଦେଖୁଛ କି ନି, କିଛି କରି ଧରି ନାଇଁ ପାରବାର୍, ଘରକେ ଢୁକି ନାଇଁ ପାରବାର୍, କିଛି ନାଇଁ, ଘର ଦୁଆର ସବୁ ଉଡି ନେଇଛେ, ଧସକି ଭିତରି ସବୁ ଯାଇଛେ, ଲାଖ ବରବସ କରି କରିଥିଲୁ। ଇହାଦେ ରହବାର୍ ଲାଗି ଜରିପାଲ ଟିକେ କରାଯାଉ ବୋଲି କହୁଥିଲେ। ତେବେ ଦେଖବାର୍ କେ ବାକି ରହିଲା ପ୍ରଶାସନ କେତେବେଲେ ଏଇ ଚକରକେନ୍ ଗାଁକେ ଆଉଛେ ଆର୍ ଲୋକଙ୍କୁ ସହାୟତା ଯୋଗାଇ ଦଉଛି। ବରଗଡ଼ ଚକରକେନ୍ ନୁ ଧର୍ମଦତ୍ତ ପାଢ଼ୀ, ଓଟିଭି।